ହେଲୋ, ହାଏ, ନମସ୍କାର। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଭଲସେ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ତ ୱେଲକମ୍ କରୁଛେଁ ମୁଇଁ ଆପଣମାନଙ୍କୁ ମୋର୍ ଚ୍ୟାନେଲ୍କୁ। ତ ଫ୍ରେଣ୍ଡସ୍, ଆଜି ଆମେ ଗୁଟେ ବନାମା ଭେଣ୍ଡି ଆଉ ଆଲୁର ଭଜା। ତ ଆଲୁକେ ମୁଇଁ ଇ ସାଇଜ୍ରେ କାଟି ନେଇଛେଁ ଆଉ ଭେଣ୍ଡିକୁ ମୁଇଁ ଇ ସାଇଜ୍ରେ କାଟି ନେଇଛେଁ। ଦେଖୁନ୍, ଭଜାକୁ କଢ଼େଇରେ ନେଇଗଲି ଆଉ ଏବେ ମିର୍ଚା ଗୁଣ୍ଡ ପକେଇଦେଲି ଆଉ ଏବେ ହଳଦୀ ଗୁଣ୍ଡ ପକେଇଦେଲି ଆଉ ଏବେ ଲୁଣ ପକେଇଦେଲି, ସ୍ୱାଦ ଅନୁସାରେ ଲୁଣ ପକେଇ ନେବେ। ତ ଏବେ ସବୁ ମିକ୍ସ କରିଦେଲି ଆଉ ମତେ ଇନେ କଢ଼େଇରେ 80% କୁକ୍ କରବାର୍ ଅଛେ ଆଉ ବାକି ମୁଇଁ ତାୱାରେ କରମି। ତ 80% ମୋର୍ କୁକ୍ ହେଇଗଲା ଫ୍ରେଣ୍ଡସ୍। ତ ଦେଖନ୍, ଆମେ ଏବେ ନେକ୍ସଟ ତାୱାରେ କର୍ମା। ତାୱାରେ କମ୍ ଅଏଲ୍ ଦେଇକି କରବି। ତ ଏଇଟା ଦେଖନ୍, ମୁଇଁ ତାୱା ଗରମ କରିଦେଲି ନା, ଏବେ ଅଏଲ୍ ପକେଇଦେମି ଆଉ ଏବେ ଭଜାକୁ ଭାଜିଦେମା। ତ ଏଇଟା ଦେଖନ୍, ଏବେ ମୁଇଁ ଭେଣ୍ଡି ଆଉ ଆଲୁର ଭଜାକୁ ତାୱାରେ ଭାଜି ଦଉଛେଁ। ତ ଫ୍ରେଣ୍ଡସ୍, ଇଟା ମୋର୍ ଫାର୍ଷ୍ଟ ଭିଡ଼ିଓ ଏ, ଆଉ ଆପଣମାନେ ମତେ ଟିକେ ସପୋର୍ଟ କରବେ। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ ଟେ ସେୟାର କରବେ, ଫ୍ରେଣ୍ଡମାନକର୍ ସାଙ୍ଗେ ସେୟାର କରିଦେବେ ଆଉ ଚ୍ୟାନେଲ୍କୁ ସବସ୍କ୍ରାଇବ୍ କରିଦେବେ। ଆଉ ହଁ, ବେଲ୍ ବଟନ୍କେ କ୍ଲିକ୍ କରବାଟା ନାଇଁ ଭୁଲବେ। ତ ଆସୁନ୍ ଦେଖମା, ଏଣ୍ଡ ତକ୍ ଭିଡ଼ିଓକେ ଦେଖନ୍ ଆଉ ଭିଡ଼ିଓଟା କେନ୍ତା ଲାଗଲା ମତେ କମେଣ୍ଟରେ ସିଓର ଜଣାବେ ଆଉ ନିଜେ ଟ୍ରାଏ କରିକି ଦେଖବେ, ଯଦି ଭଲ୍ ଲାଗୁଛେ ବେଲେ କମେଣ୍ଟରେ କହେବେ। ଆଉ ଏନ୍ତା ହିଁ ନୂଆ ନୂଆ ଭିଡ଼ିଓ ଆଗକେ ମୁଇଁ ଆପଣମାନକର୍ ଲାଗି ଆଣବି, ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ରଖବେ। ତ ଏଇଟା ଦେଖନ୍, ମୋର୍ ଭଜାଟା ହେଇଗଲା, ଏବେ ମୁଇଁ ବାଉଲରେ କାଢ଼ି ଦଉଛେଁ। ତ ଦେଖନ୍, ମୋର୍ ଭଜାଟା ଏମିତି କମ୍ପ୍ଲିଟ୍ ହେଇଗଲା କମ୍ ଅଏଲ୍ରେ। ଆଉ ଏଇଟା ଦେହର୍ ଲାଗି ବି ବହୁତ ଭଲ୍। ଆଉ ଛୁଆମାନେ ପ୍ରାୟତଃ ବହୁତ ଖାଇବାର୍ ଲାଗି ପସନ୍ଦ କରସନ୍। ବହୁତ ବହୁତ ଧନ୍ୟବାଦ, ରହିଲି, ଦେଖା ହେମା ନେକ୍ସଟ ଭିଡ଼ିଓରେ। ନମସ୍କାର।